ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଥିମୁ। ତ ଭିଡ଼ିଓ ମୁଇଁ 3-4 ଦିନ ହେଲାନ ମୁଇଁ ନି ଡାଲବାର୍। ଆପଣମାନେ ତ ଜାନିଛନ୍, ଆମର୍ ଧାନ୍ କଟା ଚାଲୁଛେ, ବ୍ଲଗ୍ ବି ଦେଇଥିଲି। ଧାନ୍, ଆଜ୍ ହେଲା ବୁଧବାର। ଇ ଭିଡ଼ିଓଟା ଏଖେନ୍ ବନଉଛେଁ ସକାଲ ସକାଲ, ଆଉ ଧାନ୍ କାଟି ଯାଉଛେଁ ବେଲେ। ଆମର୍ଟା ସରଲା କାଲ୍ ମଙ୍ଗଳବାର। ମଙ୍ଗଳବାର ଦିନ ସରଲା, ଏଖେନ୍ ମଡ଼ଉଛନ୍। ଆମର୍ ସୀମା ମାନଙ୍କର୍ଟା ଧାନ୍ କାଟି ଯାଉଛେଁ, ତାଙ୍କର୍ ଦୁଇଟା ଖେତ୍ ଅଛି। ଆଜ୍ ନ ସରିଯିବା। ତ ଏଖେନ୍ ଟାଇମ୍ ହେଇଗଲାନ 5:30। ହେଲେ ମୁଇଁ ଭାବଲି ଟିକେ ଭିଡ଼ିଓଟା ଦେଇଦେସି, ହେଲେ କହେବେ କିନି ଭିଡ଼ିଓ କାଁଜେ ନି ଆସବାର୍ କହିକିନା। ତାର୍ ଲାଗି ମୁଇଁ ଭିଡ଼ିଓଟା ଏଟା ସକାଲ ସକାଲ ବନେଇ ଦଉଛେଁ। ଧାନ୍ କାଟବାର୍ ଥି ଆମେ ବିଜି ଥିନୁ, ବେଲେ କିଛି ଭିଡ଼ିଓ ତ ବନେଇଥିଲି, ବାକି ଏଡ଼ିଟିଂ ଗିରା ନି କରି, ବେଲେ ମୁଇଁ ଭିଡ଼ିଓ ଗିରା ନି ଛାଡ଼ୁଥାଇ। ତ ଫିନିଶ୍ ହେଲା ବାଦେ କାଲିନୁ ମୁଇଁ ସବୁ ଭିଡ଼ିଓ ଡାଲବି ହେଲା, ସବୁ ଭିଡ଼ିଓ ଗିରା ଦେବି ଭଲ୍ ଭଲ୍, ଯେନ୍ତା କି ଧାନ୍ କାଟଲୁ, କେନ୍ତା କାଁ ବୁହିଲୁ ହେଗୁରାକେ। ତ ଏଖେନ୍ ଦେଖୁନ୍ ଇହାଦେ ସୂର୍ଯ୍ୟ ଦେବତା, 5:30 ହେଲାନ। ଯାଉଛେଁ। ଆଜ୍ ତ କେନ୍ତା ଲାଗୁଛେ, ଥକା ଥି ଏନ୍ତା ଲାଗୁଛେ କାଏଁ, ନିନାସ୍ ନାଇଁ କିନି ପାରୁଛେଁ ବାଗିର୍ ଲାଗୁଛେ ମକେ। ଆର୍ ଦା, ଆଉ ରୋଡ଼ଟାକେ ଦେଖି ଦେଖି ଚାଲତି ହେଲେ ସିନା। ମୁଇଁ ଆପଣମାନକେ ଦେଖାବି ବ୍ୟାକ୍ ସାଇଡ଼୍ କରିକିନି ହେଲା, କେନ୍ତା ଦିଶୁଛେ ଆମର୍ ଗାଁଟା, ଦୁନିଆଟା। ଏଟା ଦେଖୁନ୍, ସୂର୍ଯ୍ୟ ଦେବତା 5:30 ନୁ ବାହାରି ଗଲେନ, ଆଉ ଏତେ ଖରା ଦେଲାନ। ହେ ଭଗବାନ, ଏତେ ଖରା। ଲୋକମାନେ ଫେର୍ ଫର୍ ଖର୍ ଦାର୍ କାଟୁଛନ୍ ଆମର୍ ଦି। ତ ଏଇ ଜାଗା ଗିରାକେ ତ ଆପଣମାନେ ଦେଖିଥିବେ ଆଘରୁ ନ। ଦେଖୁନ୍, ସଭେ କେନ୍ତା ଧାନ୍ କାଟି ସକାଲୁ ଯାଉଛନ୍। ଧାନ୍ କଟାର ବି କିଛି କ୍ଲିପ୍ ଇନେ ଟିକେ ଟିକେ ଡାଲବି, ଆପଣମାନେ ଦେଖବେ। ଆଉ ମୋର୍ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବାଟା ନି ଭୁଲବେ। Thank you.